ଜୟ ହିନ୍ଦ, ନମସ୍କାର ଦୋସ୍ତ। ଯେନ୍ ମାନେ ବି କୋଚିଂ ନି କରବାର୍, ଘରେ ପଢ଼ବାର୍ ଲାଗି ଚାହୁଁଛନ୍, କେନ୍ତା କରି ପଢ଼ବେ, କେନ୍ ଚ୍ୟାନେଲ୍କେ ଫଲୋ କଲେ ଠିକ୍ ହେବା, ମୁଇଁ ଆଜ୍ ଇ ଭିଡ଼ିଓରେ ସବୁ ଡିଟେଲ୍ସ କହେମି। ଆର୍ ମୁଇଁ କେନ୍ତା କରି ପ୍ରିପାରେସନ୍ କରିଥିନି ଆର୍ SSC GD ପେଇଛେଁ, ଇଟା ବି ସବୁ ଇ ଭିଡ଼ିଓରେ କା କହେମି। ଲାଷ୍ଟ ତକ୍ ଦେଖବେ ବେଲେ ସବୁ କିଛି ଜାନିପାରବେ, କେନ୍ ବହିକେ ଫଲୋ କଲେ ହେବା। ମ୍ୟାଥ୍, ରିଜନିଂ, ହିନ୍ଦୀ, ଇଂଲିଶ ତ ମତେ ଏତେ ଆସେନି, ମୁଇଁ ଯେହେତୁ ହିନ୍ଦୀରେ ଦେଇଥିନି ଏକ୍ଜାମ୍, ଏ ବାବଦରେ ମୁଇଁ କିଛି ତମକୁ ସେୟାର କରିଦେଉଛେଁ। ଏବେ ତ ଦେଖିପାରୁଥିବେ କେନ୍ତା ବହୁତ ବହୁତ କଟ୍ ଅଫ୍ ଯାଉଛେ। ତ ଆସୁନ୍ ଷ୍ଟାର୍ଟ କର୍ମା ଭିଡ଼ିଓକେ। ଯେହେତୁ ମତେ ଏତେ ଏଡ଼ିଟିଂ ନି ଆସେ, ମୋର୍ ଭାଇମାନେ ମତେ ଟିକେ ମାଫ କରିଦେବେ। କମ୍ ଟାଇମ୍ ବି ଅଛି, ଆଉ ଏକ୍ଜାମ୍ ଡେଟ୍ ବି ଆସିଯାଇଛି। ସବେ ତ ଜାନିଥିବେ ନ, ଫେବୃଆରୀ 4ରୁ ଏକ୍ଜାମ୍ ଅଛି। କେନ୍ଟାକେ ଜହ ପଢ଼ମା ଆର୍ କେନ୍ଟାକେ ବି କମ୍ ପଢ଼ଲେ ବି ଆମେ ସିଲାବସ୍ଟା କଭର୍ କରିପାରମା। ପହେଲା ତ ମ୍ୟାଥ୍ର କଥା କହିଦଉଛେଁ। ଏଥିରେ ମୁଇଁ ଡାଇରେକ୍ଟ କହିଦଉଛେଁ, ଚ୍ୟାନେଲ୍ର ନାଁ ବି କହିଦେମି ଆର୍ ବୁକ୍ର ବି ନାଁ କହିଦେମି। ତମକୁ ଯଦି ଭଲ୍ ଲାଗ୍ବା, ହେ ଚ୍ୟାନେଲ୍କେ ଫଲୋ ବି କରିପାରବେ ଆର୍ ହେ ବହିକେ ବି ପଢ଼ିପାରବେ। ଆପଣମାନଙ୍କର ପାଖେ ଯେନ୍ ବହି ବି ଅଛେ, ସେ ବହିକେ ଫଲୋ କରୁନ୍, ବାର ବାର ପ୍ରାକ୍ଟିସ୍ କରବେ। ପହେଲା ତ ମ୍ୟାଥ୍ ଉପରେ ମୁଇଁ କହିଦଉଛେଁ। ବହିର ନାଁ ହଉଛି ଆର୍.ଏସ୍. ଅଗ୍ରୱାଲ, ଏଟା ତ ବହୁତ ପପୁଲାର ମ୍ୟାଥ୍ ବୁକ୍। ତାରପରେ ଗଲା ଆରିହନ୍ତ। ଆଉ ମୋର୍ ହିସାବେ ତ ଇ ବହି ମାନେ ଯେନ୍ ମାନେ ବି ପଢ଼ି ଦେଇଛନ୍, ବେଲେ 2023, 22, 21 ବହି ପ୍ରିଭିୟସ୍ ଇୟର୍ କ୍ୱେଶ୍ଚିନ୍ ପେପର୍କେ ଆନିକରି ଜହ ପ୍ରାକ୍ଟିସ୍ କରବାର୍ କଥା। ମ୍ୟାଥ୍ କାଣା କି ନୁ SSC GD ଯେହେତୁ ବାର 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 ସେ କ୍ୱେଶ୍ଚିନ୍କେ ଏକା ରିପିଟ୍ କରିଦେସି, ଖାଲି ନମ୍ବର୍ ଖାଲି ଚେଞ୍ଜ କରିଦେଇଥିସି, ସେଟାକେ ଜହ ଧ୍ୟାନ ଦେବେ। ଆର୍ ଯେନ୍ ମାନେ ନି କିଛି ଜାନବାର୍ ମ୍ୟାଥ୍ର ବେଲେ ଚ୍ୟାନେଲ୍ର ନାଁ ମୁଇଁ କହିଦଉଛେଁ, ଏକ୍ଜାମପୁର ଅଭିନନ୍ଦନ ସାର୍ ମ୍ୟାଥ୍ ଯେନ୍ଟା ମୁଇଁ ଫଲୋ କରୁଥିନି। ଆପଣମାନକେ ଯଦି ଭଲ୍ ଲାଗ୍ବା ବେଲେ ହେ ଚ୍ୟାନେଲ୍କେ ବି ଫଲୋ କରିପାରବେ। ଆର୍ ଯେନ୍ଟାକି ଆପଣମାନେ ଫଲୋ କରୁଥିବେ ଫାଷ୍ଟରୁ, ସେଟାକେ ବି ଫଲୋ କଲେ ବି ଚଲବା। ଆର୍ ବେସିକ୍ରୁ ପଢ଼ବାର୍ ଲାଗି ଚେଷ୍ଟା କରୁନ୍। ମ୍ୟାଥ୍ ଗୁଟେ ଏନ୍ତା ଜିନିଷ୍ ଯେ କିନି ଆମେ ମାନେ 20ରୁ 18 ମାର୍କ, 17 ମାର୍କ ଆନି ବି ପାରବ। ନେକ୍ସଟ ଦେଖମା ରିଜନିଂ। ମୋର୍ ହିସାବେ ତ ବୁକ୍ର ଦରକାର ନାଇଁନ, କାଏଁ ଯେ କି previous year SSC reasoning practice କଲେ ଭଲ୍ ହେବା। କେନୁ ମିଲବା? ମୁଇଁ ଗୁଟେ ଚ୍ୟାନେଲ୍ର ନାଁ କହିଦେଇଛେଁ, ସିଗ୍ମା ଏକାଡେମୀ ହେମନ୍ତ। ଇ ଚ୍ୟାନେଲ୍ ଦେଖିବେ କେନ୍ତା ବହୁତ ବଢ଼ିଆ ପଢ଼ାସନ୍। ମୁଇଁ ତ ଫଲୋ କରିଥିନି, ମୁଇଁ ଯେତେବେଲେ SSC GD exam, ଯେତେ ବି ଏକ୍ଜାମ୍ ଦେଇଛେଁ, ଇତାକେ ଏକା ଫଲୋ କରିଥିନି ଚ୍ୟାନେଲ୍କେ। ଆଉ ଭିଡ଼ିଓ ବି ଦେଖିପାରବେ, ତାର୍ ହିସାବେ ଟେଲିଗ୍ରାମକେ ବି ଫଲୋ କରିଦେବେ, ସବୁ PDF ମାନେ ବି ମିଲିଯିବା, ନିଜେ ନିଜେ ପ୍ରାକ୍ଟିସ୍ ବି କରିପାରବେ। ନେକ୍ସଟ ଦେଖମା ହିନ୍ଦୀ। ହିନ୍ଦୀ ତ ଗୁଟେ ଚ୍ୟାନେଲ୍ର ନାଁ କହିଦଉଛେଁ, ରୋଜଗାର ଅଙ୍କିତ ହିନ୍ଦୀ ବୁକ୍। ଇଟା ତ ଅନଲାଇନ୍ ମିଲବା, ଅଫଲାଇନ୍ ତ ନି ମିଲେ। ଗୁଟେ ଗୁଟେ ସବ୍ ଅନଲାଇନ୍ କରି ପକାବେ, ଯଦି ହିନ୍ଦୀରେ ଯଦି ସ୍କୋର କରବାର ଅଛେ ବେଲେ। ଆରୁ ରୋଜଗାର ଅଙ୍କିତର ହିନ୍ଦୀ ଅନଲାଇନ୍ ଚ୍ୟାନେଲ୍କେ ବି ଯାଇକରି ବି ପଢ଼ି ପାରବେ। ଜହ ଅନଲାଇନ୍ ବି ପଢ଼ୁନ୍ ଆର୍ ଅଫଲାଇନ୍ ବି ପଢ଼ୁନ୍, ଦୁଇଟା ମିଶିକରି ଯଦି ପଢ଼ବେ ବେଲେ ଜହ ବୁଝି ପାରବେ ଆର୍ ସ୍କୋର ବି ବଢ଼ିଆ ହେଇଯାଏସି। ଯେହେତୁ ସବୁବେଲେ ଧ୍ୟାନ ଦେବେ ଯେ କିନି ପ୍ରିଭିୟସ୍ ଇୟର୍କେ ଚେଷ୍ଟା କରବେ ପଢ଼ବାର୍ ଲାଗି। ନୂଆ ଜିନିଷ୍ କିଛି ନି ଆସେ, ଯେନ୍ଟା ନୂଆ ଜିନିଷ୍ ଆସ୍ବା ସେଟାକେ ଛାଡ଼ି ଦଉନ୍, କିଛି ନି ବି, 5-10ଟା କ୍ୱେଶ୍ଚିନ୍ ଛାଡ଼ିଦେଲେ ବି ହେତାର୍ ଲାଗି ଜହ ପରିଶ୍ରମ କରବାର୍ ନାଇଁନ। କାଏଁ ଯେ କି ଆମର୍ ପାଖେ ବହୁତ କମ୍ ବି ଟାଇମ୍ ଅଛେ। ଆଉ ଘରେ ଯେନ୍ ମାନେ ବି ନୂଆ ନୂଆ ବି ଇଟା ପ୍ରାକ୍ଟିସ୍ କରୁଥିବେ ବେଲେ ତାକର୍ ଲାଗି ଇଟା ତ ବହୁତ ବଢ଼ିଆ ହେବା, ମୁଇଁ କହିଦଉଛେଁ। ଆର୍ GK ତ କହି ନି ହୁଏ, କେନୁନ୍ ଆସ୍ବା, କାଣା ଆସ୍ବା ଯେ। ଫିର୍ ବି GK କେ ପଢ଼ବାର୍ ଲାଗି ଚାହୁଁଛନ୍ ବେଲେ କେନ୍ ଟପିକ୍କେ ଜହ ଧ୍ୟାନ ଦେବେ ବେଲେ ଠିକ୍ ହେବା କି ଠିକ୍ ହିସାବେ କଭର୍ ବି କରି ହେବା। ଫାର୍ଷ୍ଟ ହେଲା କରେଣ୍ଟ ଆଫେୟାର୍। କରେଣ୍ଟ ଆଫେୟାର୍ କେନ୍ତା କରବେ? ଅନଲାଇନ୍ରେ ମଗେଇଦେବେ, 1 ଇୟର୍ ବୁକ୍ ଆସି, ଯେନ୍ ଯାହାକେ ବି ତମକୁ ଯଦି ଭଲ୍ ଲାଗୁଛେ, ଦେଖିବେ ଆମାଜନ୍ ହଉ କି ଫ୍ଲିପକାର୍ଟ ହଉ, ଗୁଟେ 1 ଇୟର୍ର ମଗାବେ। କରେଣ୍ଟ ଆଫେୟାର୍ ମ୍ୟାକ୍ସିମମ୍ କ୍ୱେଶ୍ଚିନ୍ ଆସିଯିବା, 10ଟା ତ ନିହାତି କମ୍ ସେ କମ୍ ଆସିଯିବା, 20ରୁ ତ 10ଟା 8ଟା। ତାପରେ ପଲିଟିକାଲ୍, ଇକୋନୋମି, ଷ୍ଟାଟିକ୍ GK, ଏତ୍କି କଭର୍ କରବେ ବେଲେ ବି ହେଇଯିବା। GK କେ ଜହ ଧ୍ୟାନ ନି ଦେଉନ୍ ମୋର୍ ହିସାବେ। କାରଣ ମ୍ୟାଥ୍, ରିଜନିଂ, ହିନ୍ଦୀ, ଆର୍ ଯେନ୍ ମାନେ ହିନ୍ଦୀ ଯଦି ନି ଦେଉନ୍ ବେଲେ ଇଂଲିଶ୍, ସେଟାକେ ଜହ ଧ୍ୟାନ ଦଉନ୍ କି ତମର୍ ମାର୍କ ବି ଜହ ହେବା। ଆର୍ ଜହ କୋଶ୍ଚିନ୍ କେ ନେଗେଟିଭ୍ କରିକରି ଆସ୍ବାର୍ ନାଇନ, ଇଟା ହେଇଯିବା, ହେଇଯିବା ବୋଲିକରି ମାରିକରି ଆସ୍ବାର୍ ନାଇନ। ନାଇଁ ତ ତମେ ଦେଖିପାରୁଥିବ, 1-1 ମାର୍କ ଲାଗି ବି ରହିଯାଉଛନ୍ ପିଲାମାନେ। ଅନଲାଇନ୍ ଚ୍ୟାନେଲ୍ର ନାଁ ବି କହିଦେନି, ଆର୍ କେନ୍ତା କରି ପଢ଼ବେ ବି କହିଦେନି। ବାକି ସବୁ ତମର୍ ଉପରେ ରହେଲା, କେନ୍ତା କରି ପ୍ରିପାରେସନ୍ କରବେ ଯେ। ମୋର୍ ଯଦି ଭିଡ଼ିଓରେ କିଛି ଭୁଲ୍ ହେଇଯାଇଥିବା ବେଲେ ମାଫ୍ କରିଦେବେ। ଆରୁ କେନ୍ ଟପିକ୍ ଉପରେ ବି ବନାବାର୍ ଅଛେ SSC GD ର, ଯଦି କମେଣ୍ଟ କରବେ ବେଲେ ମୁଇଁ ସେତାର୍ ଉପରେ ବି ଭିଡ଼ିଓ ବନେଇ ପାରମି। ଜୟ ହିନ୍ଦ, ଜୟ ଭାରତ।